ଅଛି, ଉତରି ଯାଉଛି, କଲଜା ଠୁସା ଠୁସା ହେଇ ବିଛି ହେଇଯାଉଛି। ମାଏପର୍ ଅଁତକୁରି, ତୋତେ ଲାଜ ନାଇଁ, ତୋତେ ସରମ ନାଇଁ ଯେ କାନ୍ଦୁଛୁ? ହଁ? ମୁଇଁ କାଣା କଲି ଗୋ? ମୋର୍ କାଏଁ ଦୋଷ୍? ହଁ, ମୁଇଁ କାଏଁ କଲି ବୋଲି କହୁଛୁ? ମା ଗୋ, ମୋର୍ ବସକେ ବୁଡ଼େଇ ଦେଲୁ। ଗୁଟେ ନାଇଁ, ଯୁଡ଼େ ନାଇଁ, ତିନ୍ ତିନ୍ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ ମୁଇଁ କାଏଁ କଲି ବୋଲି? ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଏଲେ ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମାନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବୁଆ, ଏ ବୁଆ, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ଗୁବରୀକେ ଘିଚି ପୁତ୍କି କରି କେନ୍କେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ ଗୁଟ କରି ଦୁଇଟା ଝି ଜନମ୍ କଲା। ନାତି ଗୁଟେକର୍ ଦେଖା ନାଇଁ। ମୋର୍ ବସ୍ ଆଉ କେନ୍ତା ଉଜଲ ହେବା? ଇ ଟୁକେଲକେ ଜନମ୍ କଲା ମାଡ଼େ ମରି ହେଲେ ଯାଇଥିତା। ମୋର୍ ପୋ ଲାଗି ଅଲଗା ବହୂ ଗୁଟେ ଆନିଥି। ଏଁ? ଏ ବଡ଼ମା, ଇଟା କାଏଁ କଥା କହୁଛୁ? ଆମେ ଆମର୍ ଗ୍ରୁପ୍ ଥି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ପୋ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗ୍ରୁପ୍ ଥି ମିଶଲେ କାଣା ହେବା? ପୋ ଜନମ୍ କରବା ଭେଲ୍, ପୋ ତ ପୋ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲନୁ। ସେ ଯୁଗ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। କୁସିର୍ ପତର୍ ବକା ବକା, ପରନ୍ ପତର୍ ଚକା, ନାରୀ କଥା ଶୁନି ବଡ଼ମା ହେବୁ ଅକା ବକା। ସେ ସମିଆ ନାଇଁ ନ ଆରୁ ନାରୀ ହେବା ଏକା, ମିଶନ ଶକ୍ତି ବଲେ ସଭେ ହାତ୍ କଲୁନ ମୁଠା। ଭୁଲି ଯାଅ ସେ କଥା, ପାସରି ଯାଅ ସେ କଥା, ଆର ଫିରି ନାରୀ ଦେଖା। ନନା ଗୋ, ତୁଇ କହୁଛୁ ମିଛ୍ କଥା। ଏ ମୋର୍ ନନା ଗୋ, ତୁଇ କହୁଛୁ ମିଛ୍ କଥା। ଚାରି ଯୁଗେ ନାରୀ ଶିଖା, ଚାରି ଯୁଗେ ନାରୀ ଶିଖା, ପୁରାଣେ ଅଛି ଲେଖା। ସରମେ ତୋର୍ ମୁହଁକେ ଖାଏଲୁ କା? ନନା, ସରମେ ତୋର୍ ମୁହଁକେ ଖାଏଲୁ କା? ସବୁ ଛୁଛାଟା, ନାଇଁ ହେଲେ ନାଇଁ ହେଲା। ଝକେର୍ ପାଏନ୍ ବୁହଲା ଆରୁ ମାଖନ୍ ପତର୍ କୁହଲା। ଆଏ ଗୋ ମା, ଛି। ଇଟା ତ ତୋର୍ ବହର୍ କଥା ଗଲା। ତୁଇ ଯେନ୍ ତୋର୍ ନାତେନ୍‌କେ ଅପତେ କରି ହୀନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି ଚାକି ଆମର୍ ଖାଣ୍ଟି ସୁବର୍ଣ୍ଣ, ତାର୍ ଲାଗି କେତେ ଯୋଜନା ଜାନ। ଜନମ୍ ଠାନୁ ତାର୍ ମରଣ ପତେ ଗୁଟେ ଗୁଟେ କରି କହୁଛୁ ସତେ। ମୂଲ୍ ହେସି ମମତା ଯୋଜନାରେ ଛୁଆ ଗରଭେ ଥିଲେ, ବିଜୁ କନ୍ୟା ରତନ ଯୋଜନାରେ ଝି ଜନମ ହେଲେ, ବେଟି ବଚାଓ ବେଟି ପଢ଼ାଓ, ଇ ମନ୍ତ୍ର ମନେ ରଖିଥା, ବେଟି ବଚାଓ ବେଟି ପଢ଼ାଓରେ ଖୁସି ଯୋଜନା ବଲେ, ପରୀ ଯୋଜନାରୁ ଘେରି ଝି ଚକା ଭଉଁରୀ ଖେଲେ। ଏ ବୁଆ, ଇଟା ମୁଇଁ କାଣା କରୁଛେଁ? ମୋର୍ ଆଏଁଖ୍ ଥାଇ ଥାଇ କରି ଫୁଟେଇ ଦେଉଛେଁ। ଦେଖ ତ, ମୁଇଁ କେତେ ପାପ୍ କରୁଥିଲି। ମୁଇଁ ପାପେନ୍ ଏ, ପାପେନ୍। ଧିକ୍, ଧିକ୍ ରେ ମୋର୍ ଜୀବନ। ଏ ନନା, ତୁଇ ତୋର୍ ଭୁଲ୍‌କେ ବୁଝଲୁ, ହେଟା ବଡ଼୍ କଥା କେନ। ତୁଇ ବି ଚାଲ୍, ଆମର୍ ଗ୍ରୁପ୍ ଥି ମିଶ୍, ଆରୁ ତୋର୍ ଏନ୍ତା ଅବୁଝାମାନଙ୍କୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା ନି କରୁ? ଏ ମା ଚପା, ଦେଖ, ଆର୍ ଜନ୍ମେ ମତେ ତୋର୍ ପେଟେ ଏକା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏକା ଜନମ୍ ହେମି। ହଁ, ହଁ, ମୁଇଁ ତୋର୍ ଝି ହେଇକରି ଏଖା ଜନମ୍ ହେମି। ଏ ଭାଞ୍ଜି, ତମେ ତ କହଲ, ଇ ବଡ଼ ବଡ଼ ବାବୁ ମନକେ ମୁଇଁ ପଦେ କହେସିଁ। ହଁ ଗୋ ନନା, କହ।